ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫିର୍ ସେ ମୋର୍ ଜୁହାର। ହଁ, ଟିକେ ଏଇଟା ଲାଇଟ୍ ପଲେଇ ଆଉଥିଲା ବେଲେ ଟିକେ ଏନ୍ତା କରି ବଇଥିଲି ମୁଇଁ। କେନ୍ତା ସୁନ୍ଦର ସା ଜାଗାରେ ମୁଇଁ ବଇଛେଁ ଦେଖ। ଇଟା ହେଲା ରିଅଲ୍ ମେ ଆମର୍ ସାନ୍ ଛାତ୍, ସାନ୍ ଛାତ୍, ମୋର୍ ଭାଷା ଥି ସାନ୍ ଛାତ୍। ଇନ ଏନ୍କେ ମସ୍ତ ଲାଗୁଛେ ଆଜି ପୁରା। ଟିକେ ଟିକେ ଖରା, ଟିକେ ଟିକେ ବର୍ଷା, ଟିକେ ଟିକେ ଥଣ୍ଡା, ଟିକେ ଟିକେ ଗରମ, ସବ୍ mix, mix vegetable, mix vegetable ବାକି ମିକ୍ସ ସିଜନ୍ ଲାଗୁଛେ ପୁରା। ମଜା ଆସିଯାଉଛେ। କେବେ କେବେ ଆଏସି ଇ ଜାଗାଥି ବସବାର୍ ଲାଗି। ରୁମ୍ ନାଇଁ ଦେଖାଏଁ ମୁଇଁ, ଏନ୍ତା କରି ରୁମ୍ ନାଇଁ ଦେଖାଏଁ। ଇଟା ରିଅଲ୍‌ରେ ଇଟା ହେଲା ମୋର୍ ମମି ଡେଡିର ରୁମ୍। ଇନ ମୁଇଁ କେବେ କେନ୍ତା ଆଏସି ଆଉ ବଏସି ଆଉ ମସ୍ତ ପୁରା ଖୁଲ୍ଲା ଖୁଲ୍ଲା ଥଣ୍ଡା ଥଣ୍ଡା ହାୱା ମଜା ନେସି ତାର୍। ଆଜି ଗୁଟେ ସର୍ଟ ଭିଡିଓଟେ ଦେମି, ସେଥିରେ ଦେଖବ କେନ୍ତା ମସ୍ତ ଲାଗ୍ସି ଇ ଜାଗା ଯେ। ଆମର୍ ଏନ ଗୁଟେ ଅଛେ, କାଁ ବୋଲସନ୍ ଗା ତାକେ, ଟ୍ୟୁବୱେଲ୍ ବୋଲସନ୍ କି ନଲକୁଆଁ ବୋଲସନ୍, କାଏଁଟା ବୋଲସନ୍ ଯେ ବତାବ ତ, ମୁଇଁ ଟିକେ ଓଡ଼ିଆ ଥି ନାଇଁ ଜାନେ। ବୋରୱେଲ୍, ବୋରୱେଲ୍ କାଁ ତାକେ ବୋଲସନ୍ ଯେ, ଅଛେ ଗୁଟେ, ହେଟା ଦେଖବ, କେନ୍ତା ମସ୍ତ ମସ୍ତ ନଜାରା ଯେ ଦେଖବ। ବହୁତ ବଢ଼ିଆ ଲାଗୁଛେ ଏନ ବସବାର୍ ଲାଗି। ଆଉ ଆଜି ଫେର୍ ଦିନ ଭର୍ କାଏଁ କାଏଁଟା କର୍ମା, କାଣା କାଣା ଯେ ଫେର୍ ଦେଖମା। ଟିକେ ଟିକେ ଯଦି ଭିଡିଓ ବୁଣା ବନା ପାରଲି ବେଲେ, ନାଇଁ ବନେଇ ପାରଲେ ଏତ୍କି ଥି ଏକା ଫିନିଶ୍। ଚଲୋ, ଫେର୍ ଆଜି କାଏଁ କାଏଁଟା ଦିନ ଭର୍ କରୁଛେଁ ମୁଇଁ ଯେ ଦେଖାମି ଫେର୍। अभी के लिए बाय बाय।